ନମସ୍କାର ଦର୍ଶକ ବନ୍ଧୁ, ମୁଇଁ ହଉଛେଁ ଗାନ୍ଧୀ ଛତ୍ରିଆ। ଆପଣମାନେ ତ ଘରେ ଘରେ ପୁରା ପୁରା ସମସ୍ତେ ମତେ ଜାଣିଛନ୍। ଆଉ ମା ନବଦୁର୍ଗା ମହିଳା ପାର୍ଟି ବର୍ତ୍ତମାନ ଷ୍ଟାର୍ଟ କରାଗଲା। ଆଉ ଦେଖୁନ୍, ଆମର ଏ ମାତୃଶକ୍ତି ଅଫିସିଆଲ ଚ୍ୟାନେଲରେ ଲାଇକ୍ କରବେ, ସେୟାର କରବେ। ଆଉ ପାଖେ ଅଛନ୍ ଆମର, ଯିଏକି ଆମର ନବଦୁର୍ଗା ମହିଳା ପାର୍ଟିରେ ରାଧା ରୁପରେ ଅଛନ୍, ସେଠି କହବେ ଆଉ ପରିଚୟ ଦେବେ। ଦର୍ଶକମାନଙ୍କୁ ନମସ୍କାର। ମୋର୍ ନାଁ ହଉଛେ ପ୍ରତିମା ବେହେରା। ମୋର୍ ଡିଷ୍ଟ୍ରିକ୍ଟ ହଉଛେ ବୌଦ୍ଧ। ମୋର୍ ଘର୍ ହଉଛେ ଚାରଛକ୍। ମୋର୍ ବ୍ଲକ୍ ହଉଛେ ହରଭଙ୍ଗା। ଆର୍ ମୁଇଁ ମା ନବଦୁର୍ଗାରେ ମୁଇଁ ରାଧା ରୋଲରେ ଅଭିନୟ କରୁଛେ। ଠିକ୍ ଅଛି। ଆଉ ପାଖେ ଅଛନ୍ ଆମର୍ ଯିଏକି ମା ନବଦୁର୍ଗାରେ କୃଷ୍ଣ ଭୂମିକାରେ ସେ ରୋଲ୍ କରୁଛନ୍, ସେ କିଛି କହବେ? ଆଜ୍ଞା ନମସ୍କାର, ମୁଇଁ ଯୁଧିଷ୍ଠିର ବର୍ମା। ଆମର୍ ଗାଁ ହଉଛେ କାସଲପୁର, ଆମର୍ ପଞ୍ଚାୟତ ବ୍ରାହ୍ମଣୀପାଲି, ଜିଲ୍ଲା ବୌଦ୍ଧ। ମୁଇଁ ଏ ନବଦୁର୍ଗା ତୁକାଲ ଦଣ୍ଡ ନୃତ୍ୟରେ ମୁଇଁ କୃଷ୍ଣର ପରିବେଷଣ। ଆଉ ଦେଖୁନ୍ ଦର୍ଶକ ବନ୍ଧୁ, ଆଜି ଆମର୍ ଯିଏକି ପାଖେ ଅଛନ୍, ଦୂତୀ ରୋଲରେ ଅଛନ୍, ସେ କିଛି କହବେ ଆଉ। ଆଜ୍ଞା ନମସ୍କାର, ମୁଇଁ ସରୋଜିନୀ ରଣା। ମୋର୍ ଘର୍ ହେଲା ବୌଦ୍ଧ, ଆର୍ ଡିଷ୍ଟ୍ରିକ୍ଟ ବି ବୌଦ୍ଧ। ମୁଇଁ ନବଦୁର୍ଗା ମହିଳା ଦଣ୍ଡରେ ଚନ୍ଦ୍ରସେନା ବି କରସି, ଆର୍ ଦୂତୀ ରୋଲ୍ ବି କରସି। ଆର୍ ଆଜି ଫାର୍ଷ୍ଟ ଟାଇମ୍ ମୁଇଁ ବାଣ୍ଡି ରୋଲ୍ କରିଛେ। ଆଉ ଆପଣମାନେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ଆଉ ଆମର୍ ଭିଡିଓକେ ଆଗକେ ବଢ଼ାବେ। ନମସ୍କାର। ଦର୍ଶକ ବନ୍ଧୁ, ଆଉ ଯିଏକି ଆମର୍ ମା ନବଦୁର୍ଗାରେ ଯିଏକି ଢୁଲିଆ ଅଛନ୍, ତାକର୍ ପରିଚୟ ଟିକେ ଶୁଣମା। ଆଜ୍ଞା ମାନେ ନମସ୍କାର, ମୋର୍ ନାଁ ବୁଲୁ ନାୟକ, ମୋର୍ ଘର୍ ହଉଛେ ଖଲିଆପାଲି, ମୋର୍ ଡିଷ୍ଟ୍ରିକ୍ଟ ହଉଛେ ବୌଦ୍ଧ, ବ୍ଲକ୍ ହଉଛେ ମୁର୍ସୁଣ୍ଡି। ମୁଇଁ ଆପଣମାନଙ୍କୁ କହି ନଉଛେଁ ଯେ ମୁଇଁ ନବଦୁର୍ଗା ପାର୍ଟିରେ ଢୁଲିଆ ରୋଲ୍ରେ ଏଇଟା ମନମୁଗ୍ଧ ହେଇଯାଉଛେଁ। ଆର୍ ଆପଣମାନେ ଦୟାକରି ସେୟାର କରିକି ସବସ୍କ୍ରାଇବ୍ କରିଦେବେ, ଏତିକି କହି ମୁଇଁ କର୍ତ୍ତବ୍ୟ କରୁଛି। ଆସ ରେ, ଦେଖ। ଆରେ ଆମର ଦର୍ଶକ ବନ୍ଧୁମାନଙ୍କୁ ଟିକେ କ୍ୟାମେରା ଦେଖାଇ ଦିଅ। ଦିଦି, ଟିକେ କ୍ୟାମେରା କିନାରେ ଦିଅ, ଏନ୍ତା କିନାରେ ଦିଅ। ବୋଲେ ଦିଦି, ତାକର ଦି, ମୋର ଦି। ପ୍ରୋଗ୍ରାମ କେନ୍ତା ଲାଗଲା ବୋଲି ପଚରା କହିବି। ଆଜ୍ଞା, ପ୍ରୋଗ୍ରାମ କେନ୍ତା ଲାଗଲା ସାର୍? ଆମର ପ୍ରୋଗ୍ରାମ କେନ୍ତା ଲାଗଲା ଟିକେ କହିଦିଅ ମା ମାନେ। କହିଦିଅ, କହିଦିଅ, କିଏ ନାଇଁ। ଆଜ ତମର ଗାଁରେ ଦଣ୍ଡ ବନୁଛେ, କେନ୍ତା ଲାଗଲା ଟିକେ କହିଦିଅ। କେନ୍ତା ଲାଗଲା? ଭଲ୍ ଲାଗଲା। ଭଲ୍ ଲାଗଲା, ଭଲ୍ ଲାଗଲା। ଆଜ୍ଞା, ଆପଣ ପଦେ କହୁନ୍। ମୁଇଁ ତ ଦେଖି ନାଇଁ ଯିବାର, କାଣା କହେମି। ଆଜ୍ଞା, ଆମର ଦଣ୍ଡ କେନ୍ତା ଲାଗଲା ଆପଣ? ଜୟ ଶ୍ରୀ ରାମ। ହେଲା, ହେଲା, ଖୁସି ଲାଗଲା ତ ଦଣ୍ଡ ଦେଖଲା। ହଁ, ଖୁସି ଲାଗଲା, ଖୁସି ଲାଗଲା।